ଆଜି ଗୁଟେ ନୂଆ ଚାଷ୍ ବିଷୟରେ ଜାନ୍ମା। ଦେଖିପାରୁଛନ୍, ଇଟା ହଉଛେ କୁଲୁଥ୍, ଯାର୍ କେଜି 50 ଟଙ୍କା। ଇ ଚାଷ୍ରେ କୌଣସି ପାଏନ୍ ନି ଲାଗେ କି କୌଣସି ସାର୍ ନି ଲାଗେ, କୌଣସି କୀଟପତଙ୍ଗ ନି ଲାଗେ। ବହୁତ୍ ବଢ଼ିଆ ଚାଷ୍ ଆଏ କୁଲୁଥ୍ଟା। କୁଲୁଥ୍ କେନ୍ତା କରି କର୍ମା, ଆସୁନ୍ ଦେଖମା। ଇଟା ତ ପହେଲା ଆମେ ଜମି ପ୍ରସ୍ତୁତ କରିଦେଇଛୁଁ, ଦେଖିପାରୁଥିବେ, ଭଲ୍ ଭାବରେ ଜୁତି ଦେଇଛୁଁ। ଜୁତଲା ପରେ ତାର୍ ଉପରେ କୁଲୁଥ୍କେ ବୁନା ହେଇଛେ। ଦେଖିପାରୁଥିବେ କେନ୍ତା କରି କୁଲୁଥ୍ ବୁନା ହଉଛେ। ଜୁତି ସାରଲା ପରେ କୁଲୁଥ୍କେ ବୁନି ଦଉଛୁଁ ଏଟା। ବୁନଲା ପରେ ଆଉ ଥରେ ଟ୍ରାକ୍ଟରରେ ଏଟାକେ ଜୁତି ଦଉଛୁଁ, ଯେନ୍ତାକି ମାଟିରେ ଭଲ୍ କରି ତାପି ହେଇଯିବା। ସେଥିର୍ଲାଗି ଆଉ ଥରେ ଟ୍ରାକ୍ଟରରେ ଜୁତି ଦଉଛୁଁ। ଦେଖିପାରୁଛନ୍, କୁଲୁଥ୍ ବୁନା ହଉଛେ।